ଜୟ ଜଗନ୍ନାଥ ସାଙ୍ଗମାନେ, ସକାଳୁ ସକାଳୁ ଆମେ ଚିଆଁମାନଙ୍କ ପାଖରେ ପହଞ୍ଚି ଯାଇଛେ। ଦେଖନ୍ତୁ, ଏ ଛୋଟ ଜାଗାରେ ରହିଛନ୍ତି, ବହୁତ ଗେଞ୍ଜା ଏମାନେ, ଆଉ ବଢ଼ି ପାରିବେ ନାହିଁ। ସେଥିପାଇଁ ଆମେ ଖତ ଗୁଣ୍ଡ ପକେଇ ଦେଇଛେ ଆଉ ଗୋଟେ ସାଇଡ଼୍ରେ। ଯେତେ ବଡ଼ ଜାଗା ତାଙ୍କୁ ଛାଡ଼ି ଦିଆଯିବ, ସେତେ ଜାଗାରେ ସେ ଭଲରେ ରହିବେ ଆଉ ଯେମିତି ଗ୍ରୋଥ୍ ହେବେ। ଛୋଟ ଜାଗା ରଖିଲେ ସେମାନେ ଗ୍ରୋଥ୍ ହେଇପାରିବେନି। ସେଥିପାଇଁ ଆମେ ଏତେ ବଡ଼ ଜାଗା ନେଇଛେ ଏମାନଙ୍କୁ ନେବା ପାଇଁ। ତାପରେ ଆମେ ଚିଆଁମାନଙ୍କୁ ଏମିତିଆ ଜରି ସାହାଯ୍ୟରେ ଝରଝର ଝରଝର କରିଦେଲେ ସେ ଆରାମସେ ପଳେଇଯିବେ। କାହିଁକିନା ତାଙ୍କୁ ଡର ଲାଗିବ ଜରିର ଆବାଜଟା କେମିତିକା ହେଉଛି, ସେଥିପାଇଁ ସେ ଆରାମସେ ପଳେଇଯିବେ ଡରିକି। ଏଇ ଚାଲ, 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 ଚାଲ। ଆଉ ଏତିକି ରହିଛନ୍ତି ଚିଆଁମାନେ। ଏତିକି ଆମର ପଳେଇଗଲା ପରେ ଆରାମସେ ପଳେଇଯିବେ। ଦେଖନ୍ତୁ, ସବୁ ତ ପଳେଇଗଲେଣି, ଆଉ ଏତିକି ରହିଛନ୍ତି। ଏତିକି ସେ ଯିବେ କୁଆଡ଼େ ଜାଣିପାରୁନାହାନ୍ତି, ଏପଟେ ସେପଟେ ଏପଟେ ସେପଟେ ହେଉଛନ୍ତି, କୁଆଡ଼େ ଯିବେ ଜାଣିପାରୁନାହାନ୍ତି। ତ ସାଙ୍ଗସାଥିମାନେ ଯୁଆଡ଼େ ଯାଇଛନ୍ତି, ତମେ ସେଇଆଡ଼େ ଚାଲ। ଦୁଇଟା ତାଙ୍କ ପାଇଁ ଦାନା ପାତ୍ର ଏଠି ଆମର ବାନ୍ଧି ଦିଆହେଇଛି। ସେ ଦାନା ପାତ୍ରରେ ସେ ଆରାମସେ ଖାଇବେ। ଆଉ ଦୁଇଟା ପାଣି ପାତ୍ର ଦିଆହେଇଛି ତାଙ୍କ ପାଇଁ। ବଡ଼ ଜାଗାଟିଏ ଭଲଟେ କରିଦିଆହେଇଛି। ଇଏ ଆମର 5 ଦିନର ହେଇଯାଇଛନ୍ତି ଚିଆଁମାନେ। ଦେଖନ୍ତୁ କେତେ ସୁନ୍ଦର ଦେଖାଯାଉଛନ୍ତି, ଗୁଲୁର ଗୁଲୁର। ଆଉ ଯଦି ଆପଣଙ୍କୁ ଏ ଭିଡ଼ିଓଟି ଭଲ ଲାଗିଥାଏ, ନିଶ୍ଚିତ ଭାବରେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଗୋଟେ କରିବେ। ରହିଲି, ଜୟ ଜଗନ୍ନାଥ।